ନମସ୍କାର ଭାଇ, ଆପଣମାନଙ୍କୁ ଜଗବନ୍ଧୁ ବ୍ଲଗ୍‌କୁ ସ୍ୱାଗତମ ଏବଂ ଅଭିନନ୍ଦନ। ଭାଇ, ଆପଣମାନକେ ଦେଖେଇବି ଏମିତି ଗୋଟେ ଜିନିଷ ଆଜି ଗୋଟେ, ଯୋଉଟା କି କସର ପଟନା ବୋଲୁ ଭାଇ, ଯୋଉଟା ଭିତରେ କରା ପକନା ବାହାର କରବା। ଏଟା ଆମର ବୋରିଗାଁ ପଞ୍ଚାୟତ ଇ ମାଝିଗୁଡ଼ା ବୋଲବେ ଯେ ତାର ଜାଗା ତା ଅଛି, ଆପଣମାନକେ ଦେଖେଇବି। ତ ଭିଡ଼ିଓ ତାନେ ଏମିତି ଯୋଡ଼ି ରା। ଆପଣମାନକେ ରିକ୍ୱେଷ୍ଟ କରବି ଯେ ନା ଭାଇ ମନ, ତୁମେ ଆମର ଚ୍ୟାନେଲକେ ସବସ୍କ୍ରାଇବ୍ ଏବଂ ଲାଇକ୍ ଟିକେ କରାନା ଭାଇ ମନ, ଆମର ଚ୍ୟାନେଲକେ ଆଗେ ବଢ଼ାନା, ଏତିକି ରିକ୍ୱେଷ୍ଟ କରବି। ଯେନ୍ ଆପଣମାନକେ ବ୍ଲଗ୍ ତାର ମୁଇଁ ତ ନୂଆ ବ୍ଲଗ୍ ହେ, କିଛି ଭୁଲ ମଧ୍ୟ ହୋଇଥିବି ବୋଲେ ମୁଁ କ୍ଷମା କରିଦେବ। ଏତ୍କେ ଆପଣମାନକେ ଆଜି ମୁଇଁ ଦେଖେଇବି କସର ପଟନା ବୋଲବେ, ଯେନ୍ଟା ଭୟଙ୍କର ଅଛେ, ଆପଣମାନକେ ଦେଖେଇବି। ମୁଇଁ ଯିବି ଯେ ଦେଖା, ଦେଖତେ ରହ ବାସ୍, ଯିବି ଅଛି ମୁଇଁ। ଏମିତି ଭିଡ଼ିଓ ତେନ୍ ଯୋଡ଼ି କରି ରା, ମୁଇଁ ଯିବି ଯେ ଦେଖ ପାରତେ ରହ ବାସ୍। ଏଇଟା ମନ ପୁରା ଆଇ ମନ ଗାଡ଼ି ମନ ଦେଖତେ ରହ ବାସ୍, ବାଟ ମନ ପୁରା ଜଙ୍ଗଲ ପୁରା ଦେଖେଇତେ ରହ ତମକେ। ଜନ୍ ଲୋକ୍ କି ଆମେ ଦୁଇ ଲୋକ୍ ଆଇଲୁ ଛେ, ଆମର ଭାଇ ଜଗବନ୍ଧୁ ଭାଇ ତାର ବ୍ଲଗ୍ସ ବୋଲେ ମୁଇଁ ଧରଲି ଛେ ତାର ଭିଡ଼ିଓ। ଆଲ୍ଲା ଭାଇ, ଆଜି ଟିକେ ବନା, ମୁଇଁ ଟିକେ ଆର୍ ଗୋଟେ ଭିଡ଼ିଓ ଗୋଟେ ବନେଇବି ଛେ ବୋଲଲା, ତାର ନାଙ୍ଗୁ ଆମେ ବନେଇବି ଛେ। ଦେଖତେ ରହ ବାସ୍, ପଟନା ଆମେ ପହଞ୍ଚିଲୁନି, ଭିତରକେ ଯିବୁ ଆମେ ଆର୍ ତମକେ ଦେଖାଇବୁ। ଦେଖତେ ରହ, ଦେଖା ଦେଖା, ପୁରା ଏଇଟା ମନ ପୁରା ଇ ଜାଗା ହେ, ଯେନ୍ଟାକି ଆମେ ଫାଷ୍ଟ ଓହ୍ଲବୁ ସେ ଜାଗା ହେ, ଦେଖି ପାରୁଥିବ। ଆମର ଭାଇ ତ ଭିଡ଼ିଓ ଗୋଟେ ବନାଇସି ଯେ, ଦେଖତେ ରହ ବାସ୍ ତୁମେ। ପାରୁଥିବ, ଆମେ ଉପରକେ ଯିବୁ, ଉପର ଲାଇନ୍ କାଦୋ, ବର୍ଷା ହେଲା ଅଛି, ଆମେ ଯାଇ ନା ହେ କେନ୍ତା। ବିଷୟ ନାଇଁ, ଯାଇ ନା, ଆମେ ଉପର ନୁ ଦେଖେଇ ଦେବୁ ତମକେ। ବ୍ଲଗ୍ ଯୋଡ଼ି କରିବା। ସେଟା ବସ୍ ପୁରା ପାହାଡ଼ଟା ଏଇଟା। ଆପଣମାନଙ୍କୁ ଦେଖେଇବି ଏଠି ଦେଖ ବ୍ଲଗ୍ସ ଭିଡ଼ିଓ। ତାହେଲେ ଯୋଉଟା କି ଅଛି ମୋବାଇଲ ଫୋନ୍ ଲେକିନ୍ ହ୍ୟାଙ୍ଗ ଅଛି, ଭିତରେ ଯାଇ ନା ବୋଲେ ଯେନ୍ଟା କି ବ୍ଲାଷ୍ଟିଂ କରୁଆ, ବ୍ଲାଷ୍ଟିଂ କରୁଆ ଗାଡ଼ି ଅଛି, ଦେଖତେ ରହ। ଭିଡ଼ିଓ ଏମିତି ବ୍ୟୁଟିଫୁଲ୍ ଜାଗା ଅଛି ତୁମକେ, ଏଟା ମନ ପସନ୍ଦ ଲାଗିଯାଉଛି। ଦେଖି ରହ ବାସ୍, ପୁରା ପାର୍କ ଭଳିଆ ଗୋଟେ ପ୍ଲେସ୍ ଗୋଟେ ବଢ଼ିଆ ଅଛି। ଯେକୌଣସି ଭିଡ଼ିଓ କି ଯେକୌଣସି ଭୋଜି ଏମିତି ଜିନିଷ ମନ କରକେ ଆଇଲା ବୋଲେ ଇ ସ୍ଥାନେ ଆସା। ଏ ସାଇ ଦେବ ଯେ ବୋରିଗାଁ ମାଝିଗୁଡ଼ା ରାସ୍ତା ଇ ଲେଫ୍ଟ ସାଇଡ୍ ନେ ଅଛେ, ଆପଣମାନେ ଦେଖି ପାରୁଥିବେ ବାସ୍। ଦେଖା ଦେଖା। ତଲେ ମଧ୍ୟ ଅଛେ, 100 ଫୁଟ ତଲେ ଅଛେ। ଦେଖି ପାରୁଥିବେ ବାସ୍ ପୁରା। ମୋବାଇଲ ନେ ତ ଭିତରେ ଯାଇକି ନା ହୁଏ। ଜୁମ୍ କରି ଦେଖାଇ ଦେବି ତୁମକେ। ଦେଖି ପାରୁଥିବେ ବାସ୍ ପୁରା ଭିଜୁଆଲ ଟା। ପୁରା ଭିଡ଼ିଓ ଏଡିଟ୍ ସବୁ ଖାଲି ଭଲ ଅଛେ। ଦେଖତେ ପାରୁଥିବେ ଗାଡ଼ି କାମ ଚାଲଲା ଅଛି, ତାର ନା ଲୋଗୁ ଯାଇକି ନା ବ୍ଲାଷ୍ଟିଂ କରବେ ବୋଲବେ। ଓଇ ତାର ସିଷ୍ଟମ ନେ ଆଇଲୁଛେ ଆମେ। ଆମର ଭାଇ ମଧ୍ୟ ଏଦେ ଭିଡ଼ିଓ ଦେଖି ଦେଖି ଆଛେ ଦେଖା। ଆଏ ଦେଖୁନ୍, ଭିଡ଼ିଓ ଏଡିଟିଂ କରି ଦେଖି ପାରୁଥିବେ ବାସ୍। ଆମର ଭାଇ ଏତାର ଚ୍ୟାନେଲ ତା ନା ଆଇସି, ଦେଖି ପାରୁଥିବେ ବାସ୍। ଭାଇମାନେ, ଯଦି ଭିଡ଼ିଓ ଯଦି ଭଲ ଲାଗେ ବୋଲେ ଆମର ଜଗବନ୍ଧୁ ବ୍ଲଗ୍ସ ଚ୍ୟାନେଲକେ ଲାଇକ୍, ସେୟାର ଏବଂ କମେଣ୍ଟ କରବାଟା ନା ପାସରା। ଏମିତି ଆମକେ ସହଯୋଗ କରା, ଯେନ୍ତା କି ଆପଣ ମନକେ ନୂଆ ଭିଡ଼ିଓ ମାଧ୍ୟମରେ ଆପଣଙ୍କୁ ନୂଆ ନୂଆ ଜାଗା ଏମିତି ଦେଖେଇ ପାରବୁ। ଆମର ଯଦି ଭିଡ଼ିଓ ତାନେ ଭୁଲ ହେଇଗଲା ବୋଲେ ଆମକୁ କ୍ଷମା କରିଦେବ। ସେଇଟା କେନ୍ତା କି ଆମର ଫାଷ୍ଟ ବ୍ଲଗ୍, ଆମେ ମିଶା ନା ଜାନଲା ନୂଆ ବ୍ଲଗ୍ସ ଭିଡ଼ିଓ କେନ୍ତା ବନେଇବୁ ବୋଲି। ଯଦି ଭୁଲ ଲାଗିଗଲା ଆମକେ କ୍ଷମା କରିଦେବ। ଧନ୍ୟବାଦ ଭାଇ।